ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ବଡ଼ମାନକୁ ମୋର ଜୁହାର, ସାନମାନକୁ ଆଶୀର୍ବାଦ। ଏଟା ମୁଇଁ ଆଜି ଖେତ୍କେ ଆସିଛେଁ। ଖେତ୍କେ ଆସିଛେଁ ବେଲେ ଧାନ୍ ଗଲା ହଉଛେ କିନି, ଆଜି ମେସିନ୍ ଆସିଛେ। ଏଟା ଦେଖୁନ୍, ସମସ୍ତେ ଇଆଡ଼େ ବସିଛନ୍, ଖାନା ପିନା ଚାଲିଛେ। ମୁଇଁ ଆଜି ଆପଣମାନକୁ ଏସ୍ଏଚ୍ଜିର ବହୁତ ସିମ୍ପଲ୍ ରେଜୁଲେସନ୍ଟେ ବତାମି, ଯେନ୍ଟା କି ଗୁଟେ ଏସ୍ଏଚ୍ଜି ମା ବି ବହୁତ ଆସାନ, ତାର୍ ମାନେ ବହୁତ ସିମ୍ପଲ୍ ହିସାବେ ଡଟ୍ ଖାତା ଧରଲେ ଖାଲି ଲେଖିଦେବା। ମୁଇଁ ଯେନ୍ତା ଆପଣମାନକୁ ବତାମି, ସେନ୍ତା କରି ଆପଣମାନେ ଲେଖିଦଉନ୍। ଖାତା ଡଟ୍ ବାହାର କରୁନ୍, ମୁଇଁ କହିତେଲ୍ ଯାଉଛେଁ, ଆପଣମାନେ ଲେଖିଦଉନ୍। ଚାଲୁନ୍, ରେଜୁଲେସନ୍ ଷ୍ଟାର୍ଟ କର୍ମା। ଖାତା ଡଟ୍ ବାହାର କରିକି ବସଲେ, ଏବେ ଷ୍ଟାର୍ଟ କର୍ମା। ଆଦ୍ୟତା ତାରିଖ ଦେଇଦେବେ, ଯେନ୍ ତାରିଖରେ ତାର୍ ମାନେ ମିଟିଂ ବସବେ। ଆଦ୍ୟତା ଏତ୍କି ତାରିଖରେ ଆମର୍ ତାର୍ ମାନେ ଯେନ୍ ସମୟ ଦେଇଥିବେ, 2 ହଉ କି 1 ହଉ କି ଯେତେ ଟାଇମ୍ ଲେଖିଦେବେ। ସମୟ ଏତ୍କିରେ ଆମ ଏସ୍ଏଚ୍ଜିର, ଏସ୍ଏଚ୍ଜି ନାଁ ଦେବେ, ମା ରାଜଲକ୍ଷ୍ମୀ ହଉ କି ସରସ୍ୱତୀ ହଉ, ଜାଣା ବି ହଉନ୍ ସେଟା ଗ୍ରୁପ୍ର ନାଁ। ଏସ୍ଏଚ୍ଜିର ସମସ୍ତ ସଭ୍ୟାଙ୍କୁ ଏକତ୍ରିତ କରି ଆମ ବୈଠକଟିକୁ ଆରମ୍ଭ କଲୁ। ବୈଠକରେ ସଭାନେତ୍ରୀ ଯିଏ ଥିବେ ଗ୍ରୁପ୍ର, ତାକର୍ ନାଁ ଦେଇଦେବେ। ବୈଠକରେ ସଭାନେତ୍ରୀ ଅମକା ସଭାଙ୍କ, ତାମାନେ ତାଙ୍କ ସଭାପତିତ୍ୱରେ ସଭା କାର୍ଯ୍ୟଟିକୁ ଆଗେଇ ନେଲୁ। ସରିଲା। 1 ନମ୍ବର, ପ୍ରସ୍ତାବ ନମ୍ବର 1 ଦେବେ। ତାପରେ ଏଇଟା ଲେଖି ସାରିଲା ପରେ ପ୍ରସ୍ତାବ ନମ୍ବର 1ରେ ପୂର୍ବ ବୈଠକର ବିବରଣୀମାନ ପଠନ କରି ସଭା କାର୍ଯ୍ୟଟିକୁ ଆଗେଇ ନେଲୁ। ହେଲା, ପୂର୍ବ ବୈଠକର ବିବରଣୀମାନ ପଠନ କରି ସଭା କାର୍ଯ୍ୟଟିକୁ ଆଗେଇ ନେଲୁ। ପ୍ରସ୍ତାବ ନମ୍ବର 2 ଯିମା। ପ୍ରସ୍ତାବ ନମ୍ବର 2ରେ ସମସ୍ତ ସଭ୍ୟାଙ୍କ ସର୍ବସମ୍ମତି କ୍ରମେ ଗୃହୀତ କରାଗଲା ଯେ ଏଇ ମାସର ସଞ୍ଚୟ ଟଙ୍କାଟିକୁ ସମସ୍ତେ ଆଦାୟ କରି ତୁରନ୍ତ ଆମ ୟୁଜିବି କି ଏସ୍ବିଆଇରେ ଯେନ ବି ବୈଠକ, ତାର୍ ମାନେ ଆପଣମାନଙ୍କର ଖାତା ଥିବା, ଜମା କରିବାକୁ ନିଷ୍ପତ୍ତି ଗ୍ରହଣ କରାଗଲା। ସରିଲା। ତାପରେ ପ୍ରସ୍ତାବ ନମ୍ବର 3। ପ୍ରସ୍ତାବ ନମ୍ବର 3ରେ ଆପଣମାନେ ଯେତେ ଟଙ୍କା ବି ଆଦାୟ କଲେ ସେଟା ଲେଖିଦେବେ। ଆଉ ଯଦି ନି କରି ବେଲେ, ଆପଣମାନେ ଯଦି ଲୋନ୍ ଆଣିଛନ୍ ବେଲେ, ଚଳିତ ମାସର ଲୋନ୍ ଟଙ୍କାଟିକୁ ଏତିକି ସମସ୍ତେ, ସମସ୍ତ ସଭ୍ୟା ତାର୍ ମାନେ ଏକତ୍ରିତ କରି ସଭା କାର୍ଯ୍ୟଟିକୁ ବନ୍ଦ କରିବାକୁ ନିଷ୍ପତ୍ତି ନେଲୁ। ହେଲା। ତାପରେ ଯଦି ଆଗକେ ଯଦି ଆପଣମାନେ ଆଉ ଗୁଟେ ପ୍ରସ୍ତାବ ଲେଖବାକେ ଚାହୁଁଛନ୍ ବେଲେ ପ୍ରସ୍ତାବ ନମ୍ବର 4 ଦେବେ। ପ୍ରସ୍ତାବ ନମ୍ବର 4ରେ କାହାର ଅସୁବିଧା ଅଛି, ସୁବିଧା ଅଛି, କିଏ ପଇସା ମାଗୁଛନ୍ ଗ୍ରୁପ୍ର ବେଲେ ଲେଖିବେ, ନି ବେଲେ ଶେଷରେ ସଭାନେତ୍ରୀଙ୍କୁ ଧନ୍ୟବାଦ ଜଣାଇ ସଭା କାର୍ଯ୍ୟଟିକୁ ସାଙ୍ଗ କରାଗଲା। ଏତ୍କି ଲେଖି ସରିଲା। ପୁରା ବହୁତ ସିମ୍ପଲ୍ ଏସ୍ଏଚ୍ଜିର ରେଜୁଲେସନ୍ ସରିଲା। ଆଉ ଆପଣମାନେ ଯେନ୍ ଆମର ବ୍ୟବସାୟ ଉପରେ ଯଦି ରେଜୁଲେସନ୍ ଲେଖବାକେ ଚାହୁଁଛନ୍ ବେଲେ, ଏନ୍ତା ରେଜୁଲେସନ୍ ଲେଖ୍ଲା ପରେ 3 ନମ୍ବର ପ୍ରସ୍ତାବରେ ଆପଣମାନେ ଲେଖିଦେବେ। ଆମେ ତାର୍ ମାନେ ଗୁଟେ ଘରେ ଅଛେ, ମୁଇଁ ଆପଣମାନଙ୍କୁ କେତେବେଲେ ଗୁଟେ ଦେଖେଇଦେମି। ଲେଖିଦେବେ ଯେ ଆମ ଏସ୍ଏଚ୍ଜିର ଗୁଟେ ଏଇ ମେମ୍ବର କି ଯେନ୍ ମେମ୍ବରର ନାଁ ଲେଖିଦେବେ, ମେମ୍ବରଟି ନିଜ ଗୋଟିଏ ସ୍ୱଳ୍ପ ତାର୍ ମାନେ ସ୍ୱଳ୍ପ ବିଜନେସ୍, ତାର୍ ମାନେ ବିଜନେସ୍କେ ଓଡ଼ିଆରେ କାଁ ବୋଲସନ୍, ବ୍ୟବସାୟ। ଗୁଟେ ଛୋଟ ବ୍ୟବସାୟଟେ ଆରମ୍ଭ କରିବାକୁ ସେ ତାର୍ ମାନେ କୁକୁଡ଼ା ହଉ, ଗାଏ ହଉ, ଛେଲ୍ ହଉ, ଏଇଟା ସେ ବ୍ୟବସାୟ କରିବାକୁ ସେ ଟଙ୍କା ନେବାକୁ ଚାହୁଁଛି। ଆପଣ ଯଦି ଲୋନ୍ ନେବାକେ ଚାହୁଁଛନ୍ତି ବେଲେ ଏଇ ଲୋନ୍ ଟଙ୍କାଟିକୁ ଆପଣ ତାର୍ ମାନେ ଯେନ୍ ବ୍ୟାଙ୍କରେ ଦେବାକେ ଚାହୁଁଛନ୍ ବେଲେ ଲୋନ୍ ଟଙ୍କାଟିକୁ ଆପଣ ତାର୍ ମାନେ ଏଇଟା ଆମକେ ତାର୍ ମାନେ ମଞ୍ଜୁରୀ କରାଗଲେ ଲୋନ୍ ଟଙ୍କାଟିକୁ ଆମେ ଏଇ ବ୍ୟବସାୟରେ ଲଗାଇବାକୁ ଚାହୁଁଛୁ। ଯଦି ଏ ଲୋନ୍ ଟଙ୍କାଟିକୁ ଆପଣ ଆମର ଏସ୍ଏଚ୍ଜି ପାଇଁ ମଞ୍ଜୁର କରାଗଲେ ମୁଁ ଆପଣଙ୍କ ଠାରେ ଚିର ଉପକୃତ ହେବି କି ଆମ ଏସ୍ଏଚ୍ଜି ଆପଣଙ୍କ ଠାରେ ଚିର ଉପକୃତ ହେବ। ଏତ୍କି ଲେଖ୍ଲା ପରେ ଆପଣ ତାର୍ ମାନେ ଷ୍ଟେଟ୍ ବ୍ୟାଙ୍କ ହଉ କି ୟୁଜିବି ହଉ, ସେ ପରିଚାଳକଙ୍କୁ ତାର୍ ମାନେ ସେଟା ଜେରକ୍ସ କରିକରି ସେଟାକେ ଦେଇଦେବେ ବ୍ୟାଙ୍କରେ। ସରିଲା। ଆଉ ଯଦି କେନ୍ଟା ବୁଝି ନି ପାରଲେ କାଣା ବେଲେ ଆପଣମାନେ କମେଣ୍ଟ କରିକି ମତେ ଜଣାବେ। ଆଗକେ ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ ଖେତ୍କେ। ଚାଲୁନ୍ ଯିମା। ଦେଖୁନ୍, ଆମର୍ କେନାଲ୍କେ ଦେଖୁନ୍, ତାର୍ ଉପରୁ କରି ଆମେ ଏନ୍ତା କରି ଯାଏସୁଁ ତାର୍ ମାନେ। ଆଉ ଏଟା ଖାଇଲେ ଯେ ଖୁରିଗିନା ଧୁଉଛନ୍ ଦାଦା, ଦେଖୁଛେ କେଁ? ଏଟା ଖୁରିଗିନା ଧୁଉଛନ୍। ଏଟା ପାଉଁଛକେ ତଲକେ ଏବେ ଉତରିମି। ଏନ ଖାଇଲେ କିନି ଏଇ ଉପରକେ, ଉପରେ ଖାଇଲେ ଯେ ଏଟା ଉପରକେ ଆସିଥିଲୁ। ଏନ ଖାଇକରି ଖୁଇନା ପତର୍ ଧୁଆଧୁଇ କଲେ। ଏଟା ଆମର୍ ଚେକ୍ ଡ୍ୟାମ୍। ଏଟା ଆମର୍ ଧାନ୍ ଦେଖୁନ୍, ହେତ୍କି କିଛି ନି ହେଇ ଏନ୍ତା ଲାଗୁଛେ ତ, ତଥାପି ଇଟା ମାନେ ଦେଖୁନ୍ କେନ୍ତା ଛତନାଲା ଛତନାଲା ଟାଇପ୍ର ହେଇଯାଇଛେ। ହେଁ, ସେଣ୍ଟ କେଁ ମସ୍ତ ଲାଗ୍ସି ନି, ଧାନ୍ର ସେଣ୍ଟ। ହେଁ, ଘିଚିଲା ବେଲକେ କେଁ ଇଆଡ଼େ ପୋଲ୍ ଯାଉଛେ କେଁ ଇଟା? ଇଟା ପୋଲ୍ କେଁ? ଅଜବ ଏତି ବେଲେ? ଆଉ କାଣା ସେ? ଓଲ୍ ଅଛେ ଧାନ୍। ଆମର୍ ବୁଇ ଲେଟ୍ ବେଲେ ଯାଉଛେ। ବୁଇ। ଧାନ୍ କେନ୍ତା ସୁନ୍ଦର ହେଇଛେ ଦେଖ। ଫେର୍ ଦୁବ୍ ତୁଲମି, କାଲି ପଢୁଆ ଅଷ୍ଟମୀ ଲାଗି ଦୁବ୍ ତୁଲମି, ଆଉ ଶନିବାର ହେଲେ ଫେର୍ ଦୁବ୍ ତୁଲମି, ଆଉ ଘରକେ ଯିମୁ। ଆଜି ଲାଗି ଏତ୍କି ରହୁଛେଁ ଫ୍ରେଣ୍ଡ, ଆଜି ପୁରା ଲାଇଭ୍ ଦେଖିବେ। ମୁଇଁ କିଛି ଏଡିଟିଂ ନି କରେ, କିଛି ନି କରେ, ଆଜି ପୁରା ଲାଇଭ୍ ଟେଲିକାଷ୍ଟ ଦେଖିବେ ଆପଣମାନେ ଖେତୁ ପୁରା। ଠିକ୍ ଅଛେ, ରଖୁଛେଁ ତେବେ, ବାଏ ବାଏ, ଜୟ ମା ସମଲେଇ।